କିଏ ଗୁଟେ ମତେ ଗେଲେ ବନି, ଥୁପେ ବନି, ରଚେ ବନି ବୋଲି ଡାକୁଛନ୍ ବୋଲୁଛେଁ। ଆର୍ କିଏ? ତମର ଦାଦା, ତମର ଦାଦା, ତମର ଡୁଡା। ମୋର୍ ଦାଦା ଆସିଛନ୍? ହଁ। କେନ୍ ଦାଦା ଗୋ? ବାବା। ମୁଇଁ ତମକୁ ହୁଲକିଟେ ହଉଛେଁ। ମନେ କଲି ତତେ ଖୁତାଟେ। ଏ! କାଣା କେ ଖୁତା ଦଉଛୁ ତତେ ଜୁହାର କଲା ବେଲକେ? ଜୁହାର ହୋ ମହାପ୍ରଭୁ। ଅଲେଖ। ଏ ବା, ତତେ ଜୁହାର କଲା ବେଲକେ ଖୁତା ଦଉଛୁ। ଇ ଜୁହାର ମୋର୍ ମନକେ ନେଇ। ଇ ଜୁହାର ମୋର୍ ମନକେ ନେଇ ବକ୍ସରାସରୁ। କେନ୍ ଜୁହାର ମନକେ? ଏଭେ ଆର୍ କେ ମୁଡ଼ିଆ ମାରୁଛେ? ନାଇଁ, ନାଇଁ। ନାଇଁ। ଆରେ ନମସ୍କାର ଛଅ ପ୍ରକାର ପଏଲା। ଆଚ୍ଛା, ଆଚ୍ଛା। ଟିପି ଜୁହାର। ଏକ। ଟେଙ୍ଗଟା ଜୁହାର। ଦୁଇ। ଚିପା ଚୁପି ଜୁହାର। ତିନ୍। ପୁଲା ଜୁହାର। ଚାର୍। ନିଦା ଜୁହାର। ପାଞ୍ଚ। ଥାପଡ଼ ଜୁହାର। ଛଅ। Same to same, no difference, very please, silence, okay Manglu. Okay Samaru. Samaru ବୋଲଛୁ ପୁଅ, ଅଜାନ ନାରୁ। ଏ ବୁଆ, ଇ ଟିପି ଜୁହାର ବୋଲେ ଜାନସୁ କେ? ନାଇଁ ରେ ବାବୁ। ଇଟା ହଉଛେ ଲେଖା ପଢ଼ା ଜୁହାର ମକ୍ସିର। ହଁ। ମାଷ୍ଟର ଯଦି ଲେଖୁଥିବା, ରୋଲ ନମ୍ବର 1, ରୋଲ ନମ୍ବର 2। ଆଜ୍ଞା ଜୁହାର। କଲମ କେ ହଲେ ଦେବା, ଇଟା ଗୁଟେ ଜୁହାର। ହଁ। ଆର୍ ଟେଙ୍ଗଟା ଜୁହାର ଜାନିଛ? ନାଇଁ ରେ ବୁଆ। ଗାଡ଼ି ମଟର ଜୁହାର। ଆଜ୍ଞା ଜୁହାର। ଭଣ୍ଡି ଆର୍ ମୁଣ୍ଡି ଯାକ ଇଟା ହଉଛେ ଟେଙ୍ଗଟା ଜୁହାର। ତଲକେ ଉପରକେ, ତଲକେ ଉପରକେ ହଉଛେ ଟେଙ୍ଗଟା ଜୁହାର ପରେ। ଆର୍ ଚିପା ଚୁପି ଇଟା ଗୁଟେ ଜୁହାର ଦେଖ। ଦେଖ, ସେ ଚିପିଛେ ମତେ, ମୁଇଁ ଚିପିଛେ ତା। ଅନେ ଚିପା ଚିପି ହଉ। ଆର୍ ପୁଲା ଜୁହାର ଜାନିଛୁ? କେନ୍ତାଟା? ଆରେ 70-80 ବରଷ ହେଇଗଲେ ଶୀତ ମାସେ। ତତେ ଛୁଆ। ଏଇ, ମତେ ନାଇଁ ହେବା। ମତେ ନାଇଁ ହୁଏ। ମତେ ହେବାଟା ହେ। ଏ ବାପା, ଇଟା ପୁଲା ଜୁହାର, ଆର୍ ଥାପଡ଼ ଜୁହାର ଜାନିଛୁ? ନାଇଁ ରେ ବାବୁ। ଦାଦା ମଣି। ଏ ବାବୁ। ତୋର ପେଟି ଟିକେ ଲଗା ମୋର ରାନୀ। ଲଗା। ଛାଟ କରି ପଡ। ଲଗା। ପଡ, ପଡ। ଛାଟ କରି। ହଁ। ଆମ ନନୀ ବନେ ରେ। ଏଇ! ନାଇଁ, ନାଇଁ। ଆହେ ଦୟାମୟ ବିଶ୍ୱବିହାରୀ, ମଦ ଭୂତଳ ମୋହର ଐରୀ, ଜଳସ୍ଥଳ ବନଗିରି ଆକାଶ, ମୋର ବୁଆର ତାର ଭାଇ ନା ପ୍ରକାଶ, ମତେ ଏତିକି ଶିଖାଅ ସାଇଁ ହେ, ମଦ, ଏ, ମୁର୍ଖୀ ହେଉ, ମଦ ଭୂତଳ ଛାଡ଼ିବି ନାହିଁ ହେ, ମଦକୁ ନ ବୋଲିବ ଛାର, ଆର୍ ବୁଝା ଗୁଟେ ବିୟର। ଉଠ, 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 ଉଠ। ତୁଇ ସାଙ୍ଗେ ଅଛୁ, ବାଧ୍ୟ ଭାତ ଖାଇବୁ। ଆରେ ତତେ କିଏ ଦେଲା ଚିହ୍ନା ମନା? ଆଗୋ ଦାଦା, ତତେ ବାଲି କିଏ? କିଏ? ହେଟା ଯେ। ହଁ, ବେଲେ ଠିକ୍ ଅଛେ ହୋ, ଖୁସି। ଆହା, ତତେ କିଏ ଦେଲା ଚିହ୍ନା ମନା? ତତେ ମାଲି କିଏ ଦେଲା ସିନା ରେ ସୁରୁ, ନନି ଯମୁନା ରେ ସୁରୁ, ନନି ଯମୁନା। ଆରେ ତତେ ମାଲି କିଏ ଦେଲା ସିନା? ତୋର ବଞ୍ଚୁ ଏ? ତତେ କିଏ ଦେଲା ଚିହ୍ନା ମନା ରେ ସୁରୁ, ନନି ଯମୁନା ରେ ସୁରୁ, ନନି ଯମୁନା। ଆହା ଝରା ଗୁନା ଦଣ୍ଡି ବସନି, କାନଟା କେ ଦେଲା ରେ ନିନି ରେ, କାନଟା କେ ଦେଲା ରେ ନିନି। ଇ ତୋର ବଞ୍ଚିଆ ନିଜେ ଦେଖୁଛ, ଆଁ କର ମତେ ଦେଖୁଛ। କାନ ଛିଡ଼ି ଯିବା। ଓ, ଇ ଲାଇଟ୍ ଧରୁ। ହଏ। ଏ ବୁଆ। ନାଇଁ, ମେସିନ୍ ବି ଭଲ ଅଛି। ଟାଟା କମ୍ପାନୀ ନାଇଁ କେଁ? ହଁ। ଆହା ଝରା ଗୁନା ଦଣ୍ଡି ବସନି, ଇ କାନଟା କେ ଦେଲା ରେ ନିନି ରେ, କାନଟା କେ ଦେଲା ରେ ନିନି। ନାଇଁ, କାନ ମତେ ଗୁଲଗୁଲା। ତତେ ଦେଖି ମାଡୁଛେ କାନ୍ଦନା। ତତେ ଦେଖି ମାଡୁଛେ କାନ୍ଦନା ରେ ସୁରୁ, ନନି ଯମୁନା ରେ ସୁରୁ, ନନି ଯମୁନା। ହୋ, ହୋ। ଆହା, ଏରା ମୟା କିସ ଭାବନ, ମୋର ଘାତି ହେତୁ ରେ ଧନ ରେ। ଆଚ୍ଛା, ମୟା କିସ ଭାବନ, ମୋର ଘାତି ହେତୁ ବୋଲଛୁ ଯେ। ବଏଲେ କାଣା ହେଲା? କନିଆ ବଏଲା କାଁ ବୋଲଥିନି। ଏ ବୁଆ, ପୁଅ ତୁଇ ଗୁଟେ ଭକୁଆଟେ ହୋ। ଏତେ ବୁଢ଼ା ହେଲୁନ ତୋର କିଛି ନାଇଁ। ଆରେ ପୁଅ, ମୋର୍ ଘରେ ଆର୍ ଛୁଆ କି ପିଲା ଅଛନ୍? ଇ ମୋର୍ ବୁହେନ୍ ମୋର୍ ସବୁ କିଛି, ଇ ମୋର୍ ଭବିଷ୍ୟତ, ଇ ମୋର୍ ଇଜ୍ଜତ। ଆରେ ଜ୍ୟେଷ୍ଠ ଭ୍ରାତା, ପିତା ତୁଲ୍ୟ। ନାଇଁ, ନାଇଁ, ନାଇଁ। ବଡ଼ ଭାଇ ବାପା ସମାନ। ହେଲା ଭାଇ, ହେଲା, ହେଲା। ହେଲା, କୁତ୍ତା ସମାନ ବୋଲଛି ପୁଅ। ଆହା, ଏ ରାମୟା, ମୁରାନୀ ରେ, ମୁଦୁନୁ ରେ। ଆହା, ଏ ରାମୟା, କିସ ଭାବନ, ମୋର ଘାତି ହାତୁରେ ଧନ, ମୋର ଘାତି ହାତୁରେ ଧନ। ଏଇ! ଇଟା ଅବଧୂତର ରଞ୍ଚନା, ମୂର୍ଖ ଅବଧୂତର ରଞ୍ଚନା ରେ ସୁରୁ, ନଦୀ ଯମୁନାରେ ସୁରୁ। ଏ ଭାଇ। ଓ। ଇ ଚଢ଼ାନ ମାନକୁ ବୁଢ଼ା ଟିକେ ନାଇଁ ଉଠେଇ ପାରବାର ଗୋ। ଏ ବା, ତୋର ବହୁକେ ଟିକେ ଡାକ। ଯେ ନା ଲୋ ବହୁ। ନିନିର ବହୁ। ଆଗୋ ରାଧା। ରାଧା। ଆହା ନବ ଛଇଲି ଚିକନି ଗାଲି। ଆରେ ତୋର ମୁକଲା ବାଲା ଗଜରା ବଲି। ନବ ଛଇଲି ଗୁପର ବାଲି। ତୋର ମୁକଲା ବାଲା ଗଜରା ବଲି। ଆର୍ ଜଲଦି କରି ଆନ ଚାଲି। ଗିନା ଗିନା ବଠି ଗିନା ଡାକୁଛେ ମୁଇଁ ଚନ୍ଦର ସେନା। ଗିନା ଗିନା ବଠି ଗିନା ଡାକୁଛେ ମୁଇଁ ଚନ୍ଦର ସେନା। ଆର୍ ନବ ଛଇଲି ଚିକନି ଗାଲି। ମୁକଲା ବାଲା ଗଜରା ବଲି। ହେ ନବ ଛଇଲି ଚିକନି ଗାଲି। ହେ ତୋର ମୁକଲା ବାଲା ଗଜରା ବଲି। ଆର୍ ଜଲଦି କରି ଆନ ଚାଲି। ଗିନା ଗିନା ବଠି ଗିନା ଡାକୁଛେ ମୁଇଁ ଚନ୍ଦର ସେନା। ଗିନା ଗିନା ବଠି ଗିନା ଡାକୁଛେ ମୁଇଁ ତେଲେନ ବଲିଆ। କାହିଁ ଗଲୁ ଗୋ ରାଧା ଗୁରି, ମୋର୍ ଗୁଭା ମନ୍ଦାର ରେ, ମୋର୍ ଗୁଭା ମନ୍ଦାର। ତୋତେ ଡାକି ଡାକି ଧନ ଦୁଃଖ ଯାଉଛେ ମୋର ଗୋ, ଦୁଃଖ ଯାଉଛେ ମୋର। କାହିଁ ଗଲୁ ଗୋ ରାଧା ଗୁରି, ମୋର୍ ଗୁଭା ମନ୍ଦାର ରେ, ମୋର୍ ଗୁଭା ମନ୍ଦାର। ତୋତେ ଡାକି ଡାକି ଧନ ଦୁଃଖ ଯାଉଛେ ମୋର ଗୋ, ଦୁଃଖ ଯାଉଛେ ମୋର। ମୋର୍ ଲହରିଲା। ହାଦେ, ରାଧା। ନାଇଁ ସେ? ଓହୋ, କମିଟିର ଲୋକ୍ ଗୁଟେ ବୋଲ। ହଁ, ହଁ। ଆହା, ତା ଦୁଲୁ ଦୁଲୁ ବକ୍ସରେ ବଜା। ତୁମେ ବି ତ କେତେ ବରଷ ହେଲାନ ତମକୁ ଯେ ବୁନା କୁଟା କୁଟୁଛ? ହଏ ହୋ। କେତେ ହେବାନ? 70। ବୁଆ, 70 ବର୍ଷ ହେଲେ ତୁଇ କମ୍ ବଜଉଛୁ? ହଁ। ହେଁ? ହଏ ବୋ। ଅଲଗା ଲୋକ୍ ଉଠି ନାଇଁ ପାରବା। ଆମର ହାଡ଼ା ରସ ଅଛେ। ଆହା, ତା ଦୁଲୁ ଦୁଲୁ ବକ୍ସରେ ବଜା। ଆରେ ମୁଇଁ ହେମି ତୋର ମନର ରଜା। ଆର୍ ଜଲଦି କରି ପାଖେ ଆଜା। ହୋ, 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 ହୋ। ଗିନା ଗିନା ବଠି ଗିନା ଡାକୁଛେ ମୁଇଁ ଚନ୍ଦର ସେନା। ଗିନା ଗିନା ବଠି ଗିନା ଡାକୁଛେ ମୁଇଁ ପୁଟୁଲ ଦାଦା। ମୁନିର୍ ବହୁ, ହେ ତୋର୍ ନୁଡ଼ା ଘସା ଥାଉ ଗୋ ଥାଉ, ହେ ତୋର୍ ସରକା ବୁଲା ଥାଉ ଗୋ ଥାଉ। ସୁନ୍ଦରୀ ସୁନ୍ଦରୀ ସୁରୁନନି ବହୁ, ଗେଲେଇ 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 ନନି ବହୁ। ସୁନ୍ଦରୀ ସୁନ୍ଦରୀ ସୁରୁନନି ବହୁ, ଗେଲେଇ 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 ନନି ବହୁ। ହେ ତୋର୍ ନୁଡ଼ା ଘସା ଥାଉ ଗୋ ଥାଉ, ହେ ତୋର୍ ସରକା ବୁଲା ଥାଉ ଗୋ ଥାଉ। ଡାକି ଡାକି କେତେ ମୁହିଁ ଥକି ଗଲିନ। ଏ ବା, ଆରେ ଭୁକେ ସୁସେ ମୁଇଁ ରେ ଧନ ଅଥା ହେଲିନ। ଡାକି ଡାକି କେତେ ମୁହିଁ ଥକି ଗଲିନ। ଆର୍ ଟୁଣ ମୋର୍ ହଇରେ ଧନ ବସି ଗଲାନ। ଆର୍ କେତେ ତୁଇ ହଇରେ ଧନ ଦେଖାଉ ଭାଉ। ହେ ତୋର୍ ନୁଡ଼ା ଘସା ଥାଉ ଗୋ ଥାଉ, ହେ ତୋର୍ ସରକା ବୁଲା ଥାଉ ଗୋ ଥାଉ। ପାରେ ଗେ ଇଟା ଯାତ୍ରା ହେବା ବୋଲି ସମାନ ଶାଢ଼ୀ ଦୁଇଟା ଘିନି ଦେଇଛେ ବାବୁ, ବୁଝିଲୁ? ସମାନ ଶାଢ଼ୀ ଦୁଇଟା ଘିନି ଦେଇଛେ। ହଁ। ଯେ ନାଲୋ ବହୁ, ଏ କାଁ ହେଲା ଲୋ ନିନି? ଏ, ମୋର୍ ଦାଦା ଆସିଛନ୍ ଭାଇ। ଇଏ ମା, ତମର ଦାଦା ଆଜକା ଆସିଛନ୍? ହଏ। ଏ ନନି, ଯେନ୍ ଦିନୁ ତମର ଦାଦା ମତେ ବିହା ହେଲେ, ହଏ, ହଏ। ସେ ଦିନୁ ଘର ଯୁଗା କରି ଦେଇଛନ୍। ଆର୍ ଯାଇକରି ଗୋଗଷ୍ଟନ ସବୁବେଲେ ଗାଏ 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 ହଉଛନ୍। ଆର୍ ଆଏଜ୍ ବଲବାର୍ କେ ଘରକେ ଆଇଛନ୍ କେ? ହଏ, ହଏ। ଏ ବୁଆ, ନିଜର ଘରେ ନିଜେ ଆଇଲେ ଖରାପ କେ? ଇ ତୁଇ କେନ୍ତା ଯାଏସୁ? ହଁ। ହେଟା କହି ପାରତୁ କି ନାଇଁ? ହଁ। ଗାଁର ଫେର୍ ବଡ଼ା ମେମ୍ବର ହେଇଛୁ। ହଁ ବୁଆ, ହଁ। ହଁ ଏ ବୁଆ, ହଁ ବୋଲୁଛୁ। ଘରକେ 2 ମିନିଟ୍ ନାଇଁ ହେବା ଢୁକିଛନ୍, ହଁ। ଆର୍ ମୁଇଁ ଗୋଗଷ୍ଟକେ ଯିମି ନ ବୋଲୁଛନ୍। ସତ୍ କଥା। ଆଗୋ ମାମୁ, କଥାଟେ କହେମି ବିଲା। କହ। ଯେନ୍ ରାଣୀର ହେ ଦୁଃଖ ଘନ୍ତା କରା କାଏଁ ସୁଖ ବୋଲସନ୍ ଯେ, ଇଟା ମୋର୍ କଥା ଏ ମାମୁ। ହଁ, ହଁ। ଯେ ତୁମେ ବି ଭାବବାର କଥା। କାଁ ବୋଲି ଭାବମି? ସିଆଡ଼େ ଗୁଟେ ଗାଏ ଚରଉଛ। ନା ରେ ମା। ଏ, କାହାକେ ମା ବୋଲୁଛୁ? ହେଟା କେହେନି ମାହେଜି ବି ନାଇଁ ବୁଝନ୍, ଜାନିଛ? ଏ ବୁଆ, ଦେଖୁଛ? ଯାଉଛେ, ଯାଉଛେ। ଟିକେ ରହ, ଯାଉଛେ, ଏ ବୁଆ, ଗା ଦେବ, ରହ, ରହ। ଆଗୋ ମାମୁ, ଆମର୍ ନିନିର୍ ଦାଦା କେନ୍ତା ଜାନିଛ? ଗାଇ ନି ସେ କି ମାଇ ନାଇଁ ସେ, ହଁ। ମୁନୁଷ୍ ହେଇଥିଲେ ତ ଜାନବେ ଗୋ। ହଁ, ହଁ। ମାହେଜି କାଣା ପିନ୍ଧଲା, କାଣା ଖାଏଲା, କାଣା ମାଖଲା, ଏଁ? ହଁ, ହଁ। ଇ କଥା ମାନେ ଇ ମାନେ ଜାନୁଛନ୍? ନାଇଁ। ଏଁ? ମାକର୍ ସାଙ୍ଗେ ପୁରା ସମାନ, ତମେ ଜାନିଛ? ଏ ବାବୁ। ଏ ଜଙ୍ଗଲରେ ରହିଲି ବୋଲିକରି ମୁଇଁ ତ ଗାଦମରର ସେବା କଲେ ହେଲା, ତୁମର ଚେହେରା ଟିକେ ଦେଖିମି, ତୁମର ମୁହଁ ଦେଖିମି। ହେନ୍ତା ହେଇ ନାଇଁ ପାରେ ନା ଗୋ ମାମୁ। ହଁ। ଆଗୋ ନିନିର୍ ଦାଦା। ତମେ ଆଝେ ରହିଯ ଗୋ। ନାଇଁ, ନାଇଁ। ଆର୍ କାଲ୍ ସକାଲୁ ପଲାବ। ଯାଉଛେ ନା ଧନ। ଇ ମୋର୍ ବହେନ କେ ଟିକେ ପାଇଲ। ଆ ତ, ଆ ତ, ଆ ତ। ଏ ହେ ନନି। ଆ ଦେ, ଇ ବିଚରା ଚଲବା କେ ଦେ। ଜୁଗି ପାରବ? କେ ଜାନେ ଜୁଗି ହେବା କି ନାଇଁ, ଶୀର୍ଷ ହେଇଯିବା ବୋଲଛେ ଯିବ। ଓ, ଇଟା ବାହାରେ ପକାମା। ଜୁଗବ ଟିକେ? ନାଇଁ, ନାଇଁ ରେ ବୁଆ, ଶୀର୍ଷ ହେଇଯିବା ବୋଲଛେ ବକ୍ସିର। ଶୀର୍ଷ ପଡ଼ମି ବୋଲଛନ୍ ଆଜ୍ଞା ହୋ। ଆରେ ଘରର ଟାଟି ନାଇଁ କରିବୁ ମେଲା। ବୁଝଲୁ? ଘରର ଟାଟି ନାଇଁ କରିବୁ ମେଲା ରେ, ସୁରୁମ ନନି କୁଟିଲା। ଆରେ ଚୋର ମେଲା ହେଲା ମୋର ଟାଟି ପଶିଜି। ଓ, ଟାଟ ମେଲା ହେଲା। ଟାଟି ମେଲା ହେଲେ ଚୁର ପଶିଯିବା ବଲବୁ। ଓ, ହେନ୍ତା? ସଲା ଚୁର ମେଲା ହେଲେ ଟାଟି। ଜଙ୍ଗଲେ ରହୁଛନ୍, କାଣା ସୋର୍ ପାଇବେ ଗୋ? ଆରେ ଟାଟି ମେଲା ହେଲେ ମୋର୍ ଚୋର ପଶିଯିବା, ତତେ କରିଦେବା ଗୁଲୁଗୁଲା, ତତେ କରିଦେବା ଗୁଲୁଗୁଲା ରେ, ସୁରୁମ ନନି କୁଟିଲା। କାଁ ବୋଲସନ୍ ଯେ? କେତେ ଲୋକ୍ କେତେ କଥା କହେସନ୍ ଜାନିଛ? ରାଧା ବିହା ହେଲା ଆର୍ ବାନ୍ଝେନ୍ ହେଇକରି ବସିଛେ ଘରେ ବୋଲସନ୍। ଯେ ରହ ତ ହୋ, ଯାହାରଟା ତାର ନେତା କୁ କାଁ ବୁଝଉଛେ ବୁଆ? ମୋର୍ ଘରେ ଛୁଆ ପିଲା ନି ହଏ ଯେ ଭଲ୍ ଅଛ ତୁମେ। ଛୁଆ ପିଲା ହେଲେ ଆର୍ ସୁଖୀ ଯାତ। ମାମୁଁ ଗୋ, ଇମାନେ ଆର୍ କାଣା ଜାନୁଛନ୍ ପିଲା? ଆର୍ ଏକଲା କରି ଯାଉଛ ଛାଡ଼ି, କାହାରେ ମୁଇଁ ରହେମି ଗୋ? ରାଜା ମୁଇଁ କାହାରେ କରି ରହେମି? ଇ ମୋର୍ ମନ୍ ଭିତିରର୍ ଦୁଃଖର୍ କଥା କାହାର ଆଗେ ଯାଇ କହେମି? ମାମୁଁ ଗୋ। ହେଟା ଶୁନିଛୁ କି ନାଇଁ? ତୋତେ ଚାହା ପିଇବାର୍ ଲାଗି ମନ୍ ଲାଗିଛେ ରେ, କାହାର ଲାଗି ରହେମି ବୋଲେ ତୁଇ ଚାହା ଟିକେ ପିଇମି ବୋଲଛୁ। ହେଁ? ଆଗୋ ମାମୁଁ, ମାଏଁ ଝି ମୋର୍ ଘର୍ ସାଙ୍ଗେ ଯାଇକରି ବସିକରି ହସି ଖେଲିକରି ଦୁଇ ପଦ୍ କଥା ସିନେ ହେଇପାରମି। ହେଲେ ଇ ମୋର୍ ମନର୍ କଥା କାହାକେ କହେମି ଗୋ ପିଲା? ଇ ମୁନୁଷଟା ବୁଝି ପାରୁଛନ୍? ମାଏଁ ପରଣ ଗୋ। କିଛି ସୋର୍ ନାଇଁ ପାଇଲେ। ଦେଖୁଛ? ହେଥିର୍ ଲାଗି ତ ଟିଟଲାଗଡ଼ର ନାଁ ପାଇଲି। ମତେ? ଆଗୋ ମାମୁଁ, ତମେ କେତେବେଲେ ଚାହା ପିଉଥିବ? ଆର୍ ଏକଲା କରି ଯାଉଛ ଛାଡ଼ି, କାରେ ମୁଇଁ ରହେମି ଗୋ? ରାଜା ମୁଇଁ କାରେ କରି ରହେମି? ଇ ମୋର୍ ମନ୍ ଭିତିରର୍ ଦୁଃଖର୍ କଥା କାହାର ଆଗେ ଯାଇ କହେମି? ମୋର୍ ମନ୍ ଭିତିରର୍ ଦୁଃଖର୍ କଥା କାହାର ଆଗେ ଯାଇ କହେମି? ଯେ ତୁମେ ଚିନ୍ତା କର ନା, ଡର ନା, ଡର ନା। ଡର ନା, କିଛି ହେବନି, କିଛି ହେବନି। କାଁ ହେଲା ଜାନିଛ? ହଁ। ତମକୁ ମୋର୍ ଗୁଟେ ଜିନିଷଟେ ଦେମି। କାଣା ଦେବୁ ବୋ? ମୋର୍ ଗୁଟେ ଫଟୋଟେ ଦେମି। କାଁ କରବେ? ଖାଇବେ, ପିଇବେ, ଶୁଇଲା ବେଲେ। ହଁ। ହାଦେ ମୋର୍ ପ୍ରାଣନାଥ, ହଁ। ହାଦେ ମୋର୍ ସ୍ୱାମୀ, ହାଦେ ମୋର୍ ନିନିର୍ ଦଦା, ଫଟୋକେ ବହରେ ଆନବ। ଚୋର, ଚୋର, ଚାଟବ। ହେଟା ତ ଜଙ୍ଗଲେ ରହୁଛ, କାଣା ସୋର୍ ପାଇବ କହ? ହେଟା ପରେ ଫଟୋକେ ପରେ ଚୋର, ଚୋର ଚାଟଲେ ତ ଏଥର ମନ ବୁଝସି। ଇଟା ତ କଥା। ଇଥି ଫେର୍ କହେଲା ବଏଲେ ମତେ ପାଞ୍ଚ ଲୋକ୍ କହେଲା ବଲବେ। ଏଁ? ଆର୍ ଏକଲା କରି ଯାଉଛ ଛାଡ଼ି, କାରେ ମୁଇଁ ରହେମି ଗୋ? ରାଜା ମୁଇଁ କାରେ କରି ରହେମି? ଇ ମୋର୍ ମନ୍ ଭିତିରର୍ ଦୁଃଖର୍ କଥା କାହାର ଆଗେ ଯାଇ କହେମି? ମୋର୍ ମନ୍ ଭିତିରର୍ ଦୁଃଖର୍ କଥା କାହାର ଆଗେ ଯାଇ କହେମି? ଆରେ ଏନ୍ତା କଥା ଶୁନଲେ ସତରେ ଚାହା ପିଇ କରି ମରମି ଦେ। ଚାହା ପିଇଲେ କେନ୍ ମୁନୁଷଟା ମରଲା ନ ଗୋ ମାମୁଁ? ମାମୁଁ ଗୋ, ଦୁନିଆର ସବୁ ବିଧି ବିଧାନ ଗଢ଼ି ଦେଇଛେ ଯେ ମାମୁଁ, ମାଏଁ ଝି ଗୁଟକେ ମୁନୁଷ ଗୁଟେ। ହଁ। ହେଁ? ହେଲେ ଯେନ୍ ରାଣୀର ହେ ଦୁଃଖ, ଆର୍ ଘଏତା କରା କାଏଁ ସୁଖ। ମୋର୍ ମା ବୁଆ କାଣା ଦେଖିକରି ମାଏଁ ପର ଭଟକା ନକାକେ ବିହା ଦେଲେ ଯେ ମୁଇଁ ପସ୍ତଉଛେଁ। ଦେଖୁଛ, ଆରେ ମୁଇଁ ଗୁଟେ, ମୋର୍ କାଣା ଦେଖି ମୁଇଁ ଗୁଟେ ସୁନ୍ଦର ଲୋକଟେ। ହଁ। କମ୍ ସୁନ୍ଦର ଅଛ କେଁ? ଆମର୍ ଘରେ ସବୁ ଘର ଦୁଆର ଭଲ୍ ଅଛେ, ହଁ। ଧନ ସମ୍ପତ୍ତି ସବୁ ଅଛେ। ମାମୁଁ ଗୋ, କାଣା ଠିକ୍ ବସଲ? ଆରେ ମାଏଁ ଝି ଗୁଟକେ ମୁନୁଷ ଗୁଟେ ଖୋଜି ଦେଇଛେ ଦେବ, ରାଜା ଗୋ ଖୋଜି ଦେଇଛେ ଦେବ। ଆର୍ ଯୁବା ବୟସେ ଏକଲା ହେଇ କେନ୍ ଭାଇ ଖାଇ ରହେବ? ଇଟା କଥା ଏ କାଁ ମାମୁଁ? ମୋର୍ ଜୀବନ ପଲେଇ ଗଲା ପଛେ ମୁଇଁ ଭଲ୍ ହେଇକରି ରହେତି ଜାନିଛ। ହେଲେ ଜିଇଛେଁ ଯେ ପୁରା ବ୍ୟର୍ଥା ଏ। ଇ କହୁଛ ଯେ କାଁ କରମୁ? ଆରେ ମାଏଁ ଝି ଗୁଟକେ ମୁନୁଷ ଗୁଟେ ଖୋଜି ଦେଇଛେ ଦେବ, ରାଜା ଗୋ ଖୋଜି ଦେଇଛେ ଦେବ। ଇ ଯୁବା ବୟସେ ଏକଲା ହେଇ କେନ୍ ଭାଇ ଖାଇ ରହେବ? ଇ ଯୁବା ବୟସେ ଏକଲା ହେଇ କେନ୍ ଭାଇ ଖାଇ ରହେବ? ଆର୍ ରାଏତ ସାରା ମୁଇଁ ତୁମର କଥା ହୁରଗୁନି ହେଇ ମରମି। ଏ ବୁଆ। ରାତି ଯାଇକି ପୁରା ମାମୁଁ ଗୋ, ଦିନ ବେଲିଆ ସିନେ ପାଞ୍ଚ ଲୋକର ସାଙ୍ଗେ କଥା ଲାଗି କରି ମନକେ ବୁଝେଇ ଦେମି। ହଁ, ହଁ। ହେଲେ ରାତି କେନ୍ତା କରି ରହେମି ପିଲା? ସତ୍ କଥା ବୁଚା, ସତ୍ କଥା। ତାକର ନନୀ ଯେ ଖାଇ କରି ଶୁଇ ଦଉଛନ୍ ଯେ କିଛି ସୋର ନାଇଁ ପାବା। ମୁଇଁ ଯେନ୍ତା ରହେସି, ମୁଇଁ ବି ତ ଗାଁ ଗୁଟେ ହେନ୍ତା ତୁମର କଥା ଭାବି ଭାବି ସେ ମୋର୍ ଗାଁର ତାର ଲେଞ୍ଜକେ ଏନ୍ତା ବୁଲେଇ ହେଇଥିସି। ଇଟା ମୋର୍ ରାଧାର ବେନିକେ ଧରିଛେ। ଆରେ ସାରା ମୁଇଁ ତୁମର କଥା ହୁରଗୁନି ହେଇ ମରମି, ରାଜା ଗୋ ହୁରଗୁନି ହେଇ ମରମି। ଇ ମୋର୍ ମନ ଭିତିରର ଦୁଃଖର କଥା କାର ଆଗେ ଯାଇ କହେମି, ମୋର୍ ମନ ଭିତିରର ଦୁଃଖର କଥା କାର ଆଗେ ଯାଇ କହେମି। ମାଦଲ କାଁ ବଲବା? କାଁ ବଲବା? ତିନଟା ଚାକିରି, ଚାରଟା ଚାକିରି। ହଁ। ଚାର ଭାଟି ସାର ବୁତଲ ଧର ବଲବା ଅଛେ। ବୁଆ ଗୋ, ବୁଆ, ଇ ବୁଢ଼ା ହେଲୁ ନା କହୁଛେ। କାଣା ଦେଇକରି ପୋଷ ମନେଇଛ ଗୋ? କ୍ଷୀର କି ଗୁରସ୍? ମଦ ଦେ ଦେ, ଆର୍ କାଁ ଦେ? ମଦ ଦେ କି ଚାହା ବୋଲଛେ? ନାଇଁ, ମଦ। ଛୋଡ଼ ଦିନୁ ମଦ ପିଉଛେ ତାର। ଏ ହେ! ଆର୍ ଚାଖନା କାଁ ବଲବା? ତିନି ଗିନା ଧର ଫୁଟେ ଶିକାର। ତିନି ଗିନା ଦେଲ ହେନେ ଥୁ ବଲବା। ସିଆଡ଼େ ଥୁ ବଲବା। ହେନେ ଥୁ। ହଁ, କହୁ, କହୁ, କହୁ। ଏ ହେ! ବଡ଼ା ବୁଝଉଛେ ରେ। ମକ୍ସିରର ମନେ ପୋଷ ମାନିଛେ। ଦାଛି, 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 ଦାଛି। ରାଧା, ଠିକ୍ ଅଛେ, ମୁଇଁ ଯାଉଛେଁ ତାହେଲେ। ତମେ ତ ନାଇଁ ମାନଲ, ଆର୍ ଯ, ଆର୍ ଏନ୍ତା ମଝିରେ ମଝିରେ ଘାଏ ଘାଏ ସବୁଦିନେ ଆସୁଥିବ ଘରକେ। ହଁ, ହଁ, ହଁ। ଏ ବହେ, ଦେଖ ତାହେଲେ ତୁଇ ପାଇଲୁ ତୋର ବହୁକେ, ମୁଇଁ ବି ଯାଉଛେଁ। ମକ୍ସିରମରୁ। ଭଇଆ, ଆର୍ ଗୁଡ଼ା ଦିନ ମାନ୍ଦଲ 12 ବଜେ ଆର୍ 50 ଦେମି, ହେଲା? ଦେନା ଗୋ ଦାଦା। ମୋର୍ ଗଲା ବେଲେ ଟୁଢ଼ାବୁ ନି, ତୁଇ ତ ଉଆଁସା। ମହାନୁରିଆ ଲୋକ୍ ଦେବା। ବାଡ଼ି ଖେବରେ ଦଉଛେ। ତୁଇ ନାଇଁ ଜାନବାର୍, ତୁଇ ହେତାର ପାଖ୍ ପାଖ୍ ଯେନ୍ ଯାଉଛୁ, ତୁଇ ବି ମରବୁ। ବାଡ଼ି ବୋଲେ ଜାନସୁ? ମୋର୍ ବୁହେନର୍ ତାର୍ ପହେଲା ଭେତା ମଲା ବୋଲି ବାଡ଼ି ନା ପାଏଲା ବୋ ପୁଅ, ତୁଇ ବି ତାକ୍ ମରବୁ। ହେଥିର୍ ଲାଗି ମୁଇଁ ପରେ ଜଙ୍ଗଲକେ ଯାଉଛେଁ, ଆମର୍ ନିନିର୍ ବହୁ ନାଇଁ ନ କେଁ? ହଁ। ହଇ କି ନିନିର୍ ଦାଦା? ହଇ କି ପ୍ରାଣ ପେରି? ହଁ? ପ୍ରାଣେଶ୍ୱରୀ, ଏ ହେ ରାଧା ନନୀ, ଚକୋବାର, ତତେ ମିସ୍ କରୁଛେଁ ବାରମ୍ବାର। ତମେ ମୋର୍ ଲାଇଫ ଏ ଭୀମବା, ତମକୁ ମିସ୍ କରମି ବାରମ୍ବାର। ଆଜି ଭେଟ୍ ପଡ଼ମି, ଆର୍ କାଲି ଭେଟ୍ ପଡ଼ମି, ଏ ମୋର୍ ସୁନକୁ ସୁନା ବାବୁ, ଆର୍ ସିଓର ଦେଖା କରମି। ଆରେ ଦିନ କଟୁଛେ ସୁନା, ତତେ କରି ଇନ୍ତଜାର। ତମେ ମୋର୍ ଲାଇଫ ଲାଇନ। ଚକୋବାର। ତମକୁ ମିସ୍ କରସି ବାରମ୍ବାର। ଆଜି ଭେଟ୍ ପଡ଼ମି, କାଲି ଭେଟ୍ ପଡ଼ମି, ସୁନକୁ ସୁନା ବାବୁ, ସିଓର ଦେଖା କରମି। ଆଜି ଭେଟ୍ ପଡ଼ମି, କାଲି ଭେଟ୍ ପଡ଼ମି, ସୁନକୁ ସୁନା ବାବୁ, ସିଓର ଦେଖା କରମି। ଆର୍ ଦିନ କଟୁଛେ ସୁନା।